ସିନ୍ଦ୍ରୀ, ଏ ସିନ୍ଦ୍ରୀ, ଶୁନ୍ ତ, ଏତେ ଦିନ ତୁଇ କାହିଁ ଯାଇଥିଲୁ ରେ ସିନ୍ଦ୍ରୀ? ଇ ଖମନ ଯାକ ତୋକେ ଖୁଜି ଢୁଣି ବୟା ହେଇଗଲିନ ରେ ସିନ୍ଦ୍ରୀ। ଛନେ ଘଡ଼େ ତୋକେ ନମସ୍କାର, କି ଆମେ ଧୋବେଇ ଆଶ୍ରମ, UGSS ଧୋବେଇ ଆଶ୍ରମ ସ୍କୁଲର ଝିଅ, ଯେ କି ଖଡ଼ିଆଲ ମହୋତ୍ସବରେ ଆମକେ ଡାନ୍ସ କରବା ଲାଗି ସୁଯୋଗ ଦେଇଥିବାରୁ ଆମେ ସମସ୍ତଙ୍କୁ ଧନ୍ୟବାଦ କରୁଛୁ। ଆମକେ ତ ସାର୍ ମାନେ, ଅମୂଲ୍ୟ ସାର୍ ଶିଖେଇଥିଲେ, ଯେ କି ଡାନ୍ସ ଟିଚର, ତାଙ୍କ ଦୟାରୁ ଆମେ ପରିଶ୍ରମ କରି ଏତ୍କି ଦୂର ପର୍ଯ୍ୟନ୍ତ ପହଞ୍ଚିଛୁ। ଆର୍ ଆମର୍ ହେଡ୍ ସାର୍ ଆମକୁ ବହୁତ ସାହାଯ୍ୟ କରିଛନ୍, ସେଥିପାଇଁ ଆମେ ତାଙ୍କୁ ଧନ୍ୟବାଦ ଜଣାଉଛୁ। ଆଉ ଖଡ଼ିଆଲ ଉତ୍ସବରେ ଆସିଥିବାରୁ ବହୁତ ବହୁତ ଖୁସି ଲାଗୁଛି କି ଆଉ ଥରେ ଯେମିତି ଆସିବାର ସୁଯୋଗ ମିଳିଥିବ। ନମସ୍କାର। କାଣା କହେବେ, ଆଜି ଯେନ୍ ଘୁଡ଼କା ବଜଉଥିଲେ? ଆଜି ବେଶୀ ଖୁସି ଲାଗୁଛି କି ଆଜି ଆମେ ଏତେ ଦିନ ପରେ ଖଡ଼ିଆଲ ମହୋତ୍ସବରେ କରିନୁ, ନାଚ ଗୀତ କରିଲୁ, ଆମ ଆଜ୍ଞା ମାନେ ଆମକେ ଏଥିରେ ସାହାଯ୍ୟ କଲେ, ବେଶୀ ଖୁସି ଲାଗୁଛି। ଆଉ କେନ୍ ଆଜ୍ଞା ଶିଖେଇଥିଲେ ଆପଣମାନଙ୍କୁ? ଆମର ଆଜ୍ଞା ଅମୂଲ୍ୟ ସାର୍, ସେ ଆପଣମାନଙ୍କୁ ଶିଖେଇଥିଲେ। କେତେ ଦିନ ଧରିକରି ଶିଖଲ ଏଇଟା? ଏଇଟା ଲଗଭଗ 1 ହପ୍ତା ହେଇପାରେ ସାର୍, 1 ହପ୍ତା ପରେ ଆଉ 2-3 ହପ୍ତା ହେଇପାରେ ସାର୍। ଆର୍ ଆଗକେ କାଣା କରବାକେ ଚାହୁଁଛନ୍? ଡ୍ୟାନ୍ସର ହେବାକେ ଚାହୁଁଛନ୍ ନା ଘୁଡ଼କା ବଜାବାକେ ଚାହୁଁଛନ୍? ନାଇଁ ସାର୍, ମୁଇଁ ଆଗକେ ବଡ଼ ହେଇକରି ଡ୍ୟାନ୍ସର ବନମି ବୋଲଛେ। ମୋର୍ ସ୍ୱପ୍ନ ଏଇ ଅଛି କି ବଡ଼ ହେଇକରି ମୁଇଁ ଡ୍ୟାନ୍ସର ବନମି, ଆଉ ଏମିତି ଫଙ୍କସନ୍ ଆସୁଥିବି, ଆଉ ଏମିତି ଲୋକ ଦେଖିକରି ବେଶୀ ଖୁସି ଲାଗୁଛି। ଆର୍ ଏତିକି ମୁଇଁ କହିବି କି ଯେ ମତେ ମୋ ଗୁରୁ ଶିଖେଇଛନ୍ତି, ତାକୁ ବେଶୀ ବେଶୀ ବହୁତ ଧନ୍ୟବାଦ କରୁଛି। ଆର୍ ଆପଣମାନକେ ଯେନ୍ ଖଡ଼ିଆଲ ମହୋତ୍ସବ ପାଲି ଜାଗାକେ ସ୍ଥାନ ଦେଲେ, ସେମାନକେ କାଁ ବଲବେ? ସେମାନକେ ମୁଇଁ ଏତିକି କହିବି କି ମତେ ବେଶୀ ବେଶୀ ଧନ୍ୟବାଦ କରୁଛି କି ମତେ ଆମକେ ଟିକେ ସାହାଯ୍ୟ। ଇ ମନ୍ ନାଇଁ ବୁଝେ ରେ ସିନ୍ଦ୍ରୀ। ହଏ ଗୋ ଧୁଙ୍ଗରା, ମୁଇଁ ବି ତୋକେ ନେଇ ଦେଖିଲେ ମୋର୍ ମନ୍ ପୁଡ଼ି ଯାଏସି। ଆଏଜ୍ ଖମନେ ଭେଟ୍ ପଡ଼ିଛୁଁ ବଏଲେ ନାଚମା, ଡେଗମା, ଗୀତ୍ ଗାଏମା।